Hello guys, welcome back to the channel and welcome back to another new vlogs. ତ ଭାଇମାନେ, ଆଜି ମୁଇଁ ଫାର୍ଷ୍ଟ ଟାଇମ୍ ସମ୍ବଲପୁରୀରେ ଭ୍ଲଗ୍ସ କରବାକେ ଯାଉଛେଁ। ଯେନ୍ଟା ବି ଦୁଇ ଚାରିଟା ଭିଡ଼ିଓ ମୋର୍ ଚ୍ୟାନେଲ୍ ଥି ଅଛେ, ହିନ୍ଦୀରେ କରିଛେଁ। ଆଉ ହିନ୍ଦୀ ଟିକେ ମତେ ଏତେ ସାଟିସ୍ଫାଏ ନାଇଁ ଲାଗଲା କହେବାର୍ ଥି। ଜାନୁଛେଁ କହି, ବାକି ମତେ ପ୍ରପର୍ ଟିକେ ସାଟିସ୍ଫାଏ ନାଇଁ ଲାଗଲା, ସେଥିର୍ଲାଗି ଆଜି ମୁଇଁ ସମ୍ବଲପୁରୀରେ ଭ୍ଲଗ୍ସଟା କରୁଛେଁ। ଆଉ ଇହାଦେ ଟାଇମ୍ ହେଇଗଲାନ 5, 5:30 ହେଇଗଲାନ। ଆମେ ମାର୍କେଟ୍ ଯାଉଛୁଁ, ସୋଲଙ୍ଗାପାଲ୍ୟମ୍ ବୋଲି ମାର୍କେଟ୍ ଅଛେ, ବେଲବୁଡ଼ା ଯେନ୍ଟା ବଜାର ବସ୍ସି, ତୁନ୍ ଶାଗ୍, ଛୋଟ୍ଟେ ବଜାର ଏ। କେନ୍ତା ଅଛେ ଯେ ଚାଲୁନ୍ ଟିକେ ତାମିଲନାଡୁର ବଜାରକେ ଟିକେ ଏକ୍ସପ୍ଲୋର୍ କର୍ମା ଆଜି ଭିଡ଼ିଓରେ, ବନି ରହୁନ୍। ଆଉ ଆଜି ଆପଣମାନଙ୍କୁ ମୋର୍ ସାଙ୍ଗ ଗୁଟେ ସାଙ୍ଗେ ପରିଚୟ କରିଛେଁ। ଏଇଟା ମୋର୍ ସାଙ୍ଗ, ଯେ କି ସୋନପୁର ଡିଷ୍ଟ୍ରିକ୍ଟର ଦୁର୍ବାଦଲ। ଦୁର୍ବାଦଲ, କହ କିଛି। ହ୍ୟାଲୋ ସାଙ୍ଗମାନେ, ନମସ୍କାର। ଆଉ ଆମେ ରୁମମେଟ୍ ହୁଁ, ଆଉ ସାଙ୍ଗେ ରହେସୁଁ। ତ ଆଜି ବଜାର ଯାଉଛୁଁ, ଫାର୍ଷ୍ଟ ଟାଇମ୍ ମୋର୍ ଭିଡ଼ିଓରେ ଆସିଛନ୍। ଆଉ ବହୁତ ଆଗ୍କେ ଆପଣମାନଙ୍କୁ ଭିଡ଼ିଓରେ ଦେଖବାର୍କେ ମିଲବେ। ଆଉ ତାମିଲନାଡୁର ଗାଁ କେନ୍ତା ଅଛି, ଗଁଲି ଗାଁ, ସେଟା ଟିକେ ଦେଖୁନ୍ ନଜାରା। ଆଗରେ ବଜାର ଅଛି। ତ ଆଗରେ ସେ ବଜାରଟା ଅଛି, ଏଇଟା ଦେଖିପାରୁଥିବେ, ବହୁତ ଛୋଟ ବଜାରଟା ଏ, ଇନୁ ଜନା ବି ନାଇଁ ଯିବାର୍, ପାଖ୍କେ ଗଲେ ଭଲସେ ଦିଶବା। ବେଶୀ ହେଲେ ଚାର୍ ପାଞ୍ଚଟା ଦୁକାନ, ହଁ, ହେନ୍ତା ହେବା। ସେଟା ସବଜି ମାର୍କେଟ୍ ଏନ, ଆମେ ଯେନ୍ତା ଡେଲି ମାର୍କେଟ୍ ହୋଟେଲ୍ ରହେସି ହେନ୍ତା। ଛୋଟ ଜାଗା, ଗଁଲି ଗାଁ ମାନେ, ସେଥିର୍ ଲାଗି। ହଁ, ବହୁତ ଛୋଟିଆ ଗାଁରେ ବଜାରଟା ବସୁଛେ, ସେଥିର୍ ଲାଗି ବହୁତ ବଡ଼ କଥା। ଇନୁ ଇରୋଡ଼ଟା ବହୁତ ନାଇଁ ହେଲେ ବି 20-30 କିଲୋମିଟର ଡିଷ୍ଟାନ୍ସ ହେବା। ଆଉ ତ ବଜାର ନ ଦେଖୁନ୍, ବଜାରର ନଜାରା ଦେଖଉଛେଁ ର। ଦୁକାନ, ଭୁଜା, ମିକ୍ସଚର୍, ଏଟା ଆଗରେ ଗୋଟେ ସବଜି ଦୁକାନ, ମନ୍ଦିରଟେ ବି ଅଛେ ଆଗରେ। ତ ଏଇଟା ବଜାର ଏକଦମ ଛୋଟ ବଜାର, ଯେନ୍ଟା କି ଛୋଟିଆ ବଜାର କହେସୁଁ ଆମେ। ଚାର୍ ପାଞ୍ଚଟା ଦୁକାନ ହେବା, ବେଶୀ ବି ନି ହୁଏ। ଶାଗ ସବଜି। ଆର୍ ସାମନେ ଅଛନ୍ ଆମର୍ ଦାଦା ଭାଉଜ। ଆଉ ହଁ, ଆମର୍ ଦାଦା ଗୁଟେ ବି ଅଛନ୍ ଆମର୍ ସାଙ୍ଗେ, ବଜାର କରି ଆସିଛନ୍। ଆଉ ଏଇଟା ଭାଉଜ। ଶାଗ ସବଜି ଓନ୍ଲି, ଛୋଟ ବଜାର ମାତ୍ର। ଏଇଟା ଦେଖୁନ୍ କାଣା କାଣା ଅଛି, ଶୁଖା ଝୁରି, ଚିଙ୍ଗଡ଼ି ଶୁଖୁଆ, ଜହ୍ନି ଅଛି, କରଲା ଅଛି। କାଣା ଘିନମା ଆମେ, ଆମର୍ ଲାଗି ନେମା। ସବୁ ଷ୍ଟାଇଲ୍ ଦେଖ, ତାର୍ ମାନେ ଗଦା ଗଦା କରାହେଇଛେ, ୱେଟ୍ ନାଇନ କିଛି। ଏଇଟା ଗଦା ଗଦା କେତେ ଟଙ୍କା ନେମା। ଇଆଡ଼େ ଟମାଟର ଅଛି, ଟମାଟର ରେଟ୍ ତ ବହୁତ। ଇ ଦୁକାନୁ ଘିନମୁ ଆମେ, ଜାଣା ବି ଘିନମୁ। ଏଇଟା ମୂଲା ଅଛେ, ବିନ୍ସ ଅଛେ, ଜଲସେମି, ଗାଜର ଅଛେ, ବିଟ୍ ଅଛେ, ଆଡ଼େ ସେମି ଅଛେ, ବାଇଗଣ, ଭେଣ୍ଡି, କରଲା ବି ଅଛେ। ଭେଣ୍ଡି, ଲଙ୍କା ଆଉ ଗାଜର, ଠିକ୍ ଅଛେ। ସବୁ ଗଦା ଏ, କେତେ ଟଙ୍କା ଗଦା ଯେ ପଚରାମା। ତ ଯେନ୍ଟା ବି ନେଲେ 20 ଟଙ୍କା, 20 ବେଲେ 20 ଟଙ୍କା। ଯେନ୍ ଗଦା ବି ଯେନ୍ ଦେଖୁଛ ଏଥିରୁ, ସେଟା 20 ଟଙ୍କା। ଯେନ୍ଟା ବି ନେଲେ କେତେ ଅଛେ ସେଟା ୱେଟ୍ ବି ନାଇଁ କରାହେଇ, ଗଦା ଗଦା କରାହେଇଛେ। ତ ଆମେ ଗାଜର ଧରୁଛନ୍ ମୋର୍ ଦୋସ୍ତ, ଏଇଟା ଗାଜର। କାଣା ଗାଜର ଧରଲ କେଁ? ଆଉ କାଣା, ଭେଣ୍ଡି? ହଁ, ସେଆଡ଼େ ଭେଣ୍ଡି ଧରମା, ଭେଣ୍ଡି ଅଛି। ଭଲ୍, ତାର୍ ମାନେ ସବୁ ସୁବିଧା ଠିକ୍ କରାହେଇଛେ। ଦେଖବାର୍କେ ଗଲେ ଗଦା ଗଦା ଅଛି, ଯେନ୍ଟା ବି ନେଲେ 20 ଟଙ୍କା। ଦେଖୁଥିବ, ଭେଣ୍ଡି ଧରୁଛନ୍ ଦୋସ୍ତ। କାଣା ହେଲା ଆମର୍ ବିକ୍ ଥି? 80 ଟଙ୍କା। 80 ଟଙ୍କା। କଞ୍ଚା ମିର୍ଚା, ଗାଜର, ମୂଲା, ଭେଣ୍ଡି। ବେସ୍। 80 ଟଙ୍କାର ସାମାନ ଆମେ ଘିନିଛୁଁ ଇନୁ। ଚାରିଟା ଗଦା ନେଲୁ, କଞ୍ଚା ମିର୍ଚା, ଗାଜର, ଭେଣ୍ଡି, ମୂଲା। ଆଉ ତ ଅଲଗା କିଛି ନାଇଁ ଦିଶବାର୍ ଛୋଟ ବଜାରରେ। ଦେଖମା ଆଉ ଯଦି କାଣା ଦେଖମା ବେଲେ। ଏଟା ପତାକୋବି ଅଛେ, ଧରମା ଗୁଟେ। ପତରକୋବି ଗୁଟେ। ಅಕ್ಕ, ಇದು ಮುಟ್ಟೆಕೋಸು ஒரு பீஸ் எவ்வளோ? ସେଟା ଦେଖ ତ। ଏଇଟା, இது எவ்வளோ? 10। ବୋଇଲେ ଗୁଟେ ଧର। 20 ଟଙ୍କା ଠିକ୍ ହେବା। பெருசுனா 15 ரூபா। அது? அது 15 ரூபா। ଏଟା 15, 20 ଟଙ୍କା ଯେନ୍ତା ହେବା ଦୁଇଟା ଧର, ଗୁଟେ ଧର, 10 10 ଦୁଇଟା 20 ହେବା। ତ ଦୁଇଟା ବନ୍ଧାକୋବି ଧରୁଛୁଁ 20 ଟଙ୍କା ଥି, 10-10 ଟଙ୍କା। ମୁଟ୍ଟକୋସୁ ବୋଲସନ୍ ସେଟା, ବନ୍ଧାକୋବି। ହଁ, 10। କାଲିଫ୍ଲାୱାର ଏଭ୍ଲୋ? 30 ଟଙ୍କା। ଧର ଗୁଟେ ବାଛ। ତ ଫୁଲକୋବି ଯେନ୍ଟା 30 ଟଙ୍କା କହୁଛନ୍ ଏ ଦାଦା ଗୁଟେ ପିସ୍କେ, ଫୁଲକୋବି ଗୁଟେ ପିସ୍ ନେମୁ ଆମେ। ଏନ ବି ବହୁତ ସାମାନ ଅଛେ, ଏନ ଜୁଖି କରି ଦଉଛନ୍, ସେନ ଗଦା ହିସାବେ ଥିଲା। ଆଉ ୱେଟ୍ ନାଇଁ କରନ୍, ଏଟା ହେନ୍ତା ହି ଦୋସ୍ତ ଧରୁଛନ୍ ଆମର୍। 30 ଟଙ୍କା। அண்ணா, ஒரு பீஸ் காலிஃப்ளவர். அங்கே பாரு, அங்கே பாருங்க. 30 ଟଙ୍କା ଫୁଲକୁବି, 130 ଟଙ୍କାର ସାମାନ ହେଲା ଆମର୍ ପାଖେ। ନମକିନ୍ ଦୁକାନ। ଇନ କାଣା ଗୁଟେ ଆମେ ମିକ୍ସଚର୍ଟେ ନେମୁ, ମୁଡ଼କୁଟେ। ଏ ମୁରହି ଭୁଜା ସାଙ୍ଗେ। ଏବେ எவ்வளோ அண்ணா? 20 ଟଙ୍କା ମୁରହି, ତାର୍ ସାଙ୍ଗେ ମିକ୍ସଚର୍ ଗୁଡ଼ା ଦଉଛେ, ଟିକେ ମହଙ୍ଗା ଲାଗୁଛେ। ମୁରହି ନାଇଁ ଘିନୁ ଆମେ, ଆମେ ମୁଡ଼କୁ ପ୍ୟାକେଟ୍ଟେ ଘିନୁ। ମୁଡ଼କୁ, ହଁ, ଇ ମୁଡ଼କୁ ନେମା। ଏଦେ எவ்வளோ? 20 தான். ଏଦେ 20। ଏଇଟା ବି 20 ଟଙ୍କା। ହଁ, ଏଇଟା ମୁଡ଼କୁଟେ ନଉଛୁ ଆମେ। ଦେଖ। ତ ବଜାରଟା ଏତ୍କି ଥିଲା, ବହୁତ ଛୋଟ ବଜାର ଦେଖିପାରଲ। 150 ଟଙ୍କାର ସାମାନ ଆମର ମୁନା ଯେତ୍କି ବି ହେଇଛେ, ପେକ୍ ହେଇଯାଇଛେ। 10 ମିନିଟ୍। ଆଉ 10 ମିନିଟ୍ ଥି ସରିଗଲା। ମାତ୍ର ପାଞ୍ଚ ସାତଟା ଦୁକାନ ଅଛେ। ତୁନ୍ ଶାଗ ଦୁକାନ ଦୁଇ ତିନିଟା ଅଛେ। ନାସ୍ତା ଦୁକାନ ବୋଲେ ଛାଣୁଥିଲା କାଣା ଆଲୁ ଚପ୍ ଫାଲୁ ଚପ୍, ଆମେ ନାଇଁ ଆନି କିଛି। ଆଗରେ ସୋଲଙ୍ଗାପାଲି ଆମେ ଛକ୍ ଅଛେ, ଏନ ଚାହା ଚୁହା ପିଇମୁ, ଗୁଟେ ବେକେରୀ ଅଛେ ଭଲଟା। ଏନ ବେକେରୀର ସିନ୍ ଟିକେ ଦେଖାମି। ବେକେରୀ ଗୁଟେକେ ଆସିଛୁଁ, ଆଉ ଇନର୍ ଚାଟ୍ଟା ବହୁତ ଭଲ୍ ଲାଗ୍ସି, ହେଥିଲାଗି ଚାଟ୍ଟେ ଖାଏମା ଇନ। ବେକେରୀର ଚାଟ୍ ବହୁତ ଫେମସ୍ ହେ, ଡେଲି ଆମେ ଖାଏସୁଁ ବଡ଼ଭାଗି ଦିନ, ତ ଚାଟ୍ଟା ଖାଏମା। ଭଲ୍ ବେକେରୀ ଅଛେ ଆମର୍ ଛକରେ, ଦେଖମା ଚାଟ୍ କେନ୍ତା ଅଛେ ଯେ ଦେଖମା। भैया, एक चाट, भैया, एक चाट बना दो खाने के लिए। ବସିଛୁଁ ବେକେରୀ ନ, ଆଉ ଚାଟ୍ର ଅର୍ଡ଼ର ଦିଆହେଇଛେ, ଚାଟ୍ ସିଆଡ଼ୁ ବନେଇ କରି ଆନବେ। ବେକେରୀର ସିନ୍ ଦେଖଉଛେଁ, ବହୁତ ଭଲ୍ ବେକେରୀ ନ ବହୁତ କିଛି ମିଲୁଛେ ଖାଇବାର୍କେ, ବହୁତ ଭଲ୍ ଲାଗ୍ସି। ବର୍ଗର, ସ୍ୟାଣ୍ଡୱିଚ୍, ବଡ଼ ବଡ଼ ସିଙ୍ଗଡ଼ା ବି ମିଲୁଛେ। ତ ଏଇଟା ଚାଟ୍ ଦେଖିପାରୁଥିବ, ମିର୍ଚି ପଡ଼ିଛେ, ପିଆଜ ପଡ଼ିଛେ, ଦୁଇଟା ଚାମୁଚ। ଗୁଟେ ଚାଟ୍କେ ଆମେ ଦୁଇ ଜଣ ଦୋସ୍ତ ଖାଇଦେମୁ। ତ ଚାଟ୍ କି ଖାଇକରି ରିଭ୍ୟୁ କରୁଛେଁ, ଟେଷ୍ଟଟା କେନ୍ତା ଲାଗୁଛେ। ଭଲ୍ ଲାଗୁଛେ, ଚାଟ୍ ବହୁତ ଫେମସ୍ ଲାଗ୍ସି ନ, ଆମେ ଡେଲି ଖାଏସୁଁ ବୋଲେ ଚୋରି ନ ଚାଟ୍। ଦୁକାନଟା ବହୁତ ଭିଡ଼ ଅଛେ, ପୁରା ଡିମାଣ୍ଡିଂ ଦୁକାନ ହେ ଆମର୍ ଏରିଆର। ଭଲସେ ଭିଡ଼ିଓ କରମି ବୋଲୁଥିଲି, ନାଇଁ ହେଲା। ଆଉ ଦିନେ କେବେ ଇନର୍ ବର୍ଗର ଖାଇ ଆଏଲେ କି ଇନର୍ ସମୋସା, ଯେନ୍ ବଡ଼ ସମୋସା ବନାସି, ସେତେବେଲେ ଭିଡ଼ିଓଟେ କରମି ବେକେରୀର ଭଲସେ। ଆଉ ଓଡ଼ିଶାର ଦେଖାମି। ସବୁ ହିନ୍ଦୀ ପିଲା ଅଛନ୍, ଚାଟ୍, ପାନିପୁରୀ, ଅଣ୍ଡା ପପ୍ସ, ଭେଜ୍ ପପ୍ସ, ଜୁସ୍। ଆଉ ଗୁଟେ ଦୁକାନକେ ଆସିଛୁଁ, ଏଇଟା ଆମର୍ ଡେଲି ଦୁକାନ, ଆମର୍ କିରାନା ଦୁକାନ, ଇନୁ ଆମେ ସାମାନ ନେସୁଁ। ଲେମ୍ବୁ ନେବାର ଅଛେ, ଲେମ୍ବୁ। ଆରେ ୟାର, ಎಳಮಚ್ಚೆ ಮಿಲ್ಕ? ಮೂರು ಪೀಸ್ ಕೊಡು। ଗୁଟେ ଲେମ୍ବୁର ଦାମ 7 ଟଙ୍କା। ଏଇ ଦୁକାନୁ ଆମେ ସବୁବେଲେ ସାମାନ ଘିନସୁଁ। ତିନିଟା ଲେମ୍ବୁ ନଉଛେଁ। மூணு கொடுங்க ସାର୍। ତ ବଜାରରୁ ମୁଇଁ ରୁମ୍କେ ପଲେଇ ଆସ୍ଲିନ। ଆଉ ଯେନ୍ମାନେ ବି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍, ତାହେଲେ ସବସ୍କ୍ରାଇବ୍ କର। ଭାଇମାନକେ ରିକ୍ୱେଷ୍ଟ କରୁଛେଁ ଯେ ସମ୍ବଲପୁରୀ ଥି ହିଁ ଏଥର ମୁଇଁ ଭିଡ଼ିଓ ବନାମି ଆଉ ବହୁତ ଭଲ୍ ଭଲ୍ ଭିଡ଼ିଓ ଦେଖାମି। ତାମିଲନାଡ଼ୁରେ ଯେତେ ଏରିଆ ଅଛେ, ବହୁତ ଭଲ୍ ଭଲ୍ ଜାଗା ବୁଲମି, ସିଓର ଦେଖାମି। ଟିକେ ଟାଇମ୍ ଲାଗ୍ବା, କାଏଁ କାମ୍ ବି କରୁଛେଁ ମୁଇଁ। ଆଉ ଠିକ୍ ଅଛେ, ଆଜିର୍ ଭିଡ଼ିଓରେ ଏତ୍କି ରହୁଛେଁ। ନମସ୍କାର। ନମସ୍କାର।